ସମୟ ବଦଲଲେ ବି ନିଜର୍ ସ୍ୱଭାବକେ କେବେ ବି ନି ବଦଲାବାର୍ କଥା। ତ ଜୟ ଜଗନ୍ନାଥ ସାଙ୍ଗମାନେ, ଚାଲୁନ୍ ଆଜିର୍ ଭିଡିଓକେ ଷ୍ଟାର୍ଟ କର୍ମା। ମୁଇଁ ତ ବହୁତ ଭଲରେ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ। ଆଜ୍ ନା ସକାଲୁ ଉଠଲି କି ମତେ ଟିକେ ଭଲ୍ ନି ଲାଗୁଥିଲା, ଲେକିନ୍ ଭଲ୍ ନି ଲାଗଲେ ବି କାଁ କର୍ମା, ନିଜର୍ କାମ୍ ତ କରି ପଡ଼ବା। ତ ଇନେ ଦେଖୁନ୍, ଗାଧି ବୁଡ଼ି କରି ମୁଇଁ ଇଟା ବାହାରି ଗଲିନ। ମୁଇଁ ଇନେ ପୂଜା ଟିକେ କରି ନଉଛେଁ। ଆଉ ଇ ଭିତରେ ନା ରାମ ବି ସେ ତାର୍ ସ୍କୁଲ ସେ ପଲେଇ ଗଲାନ, ସେ ତାର୍ ସକାଲୁ ଯିସି। ମା'କେ ପଚରି ନେଲି କି ଆଜ୍ ଖାନାରେ କାଣା ବନବା କହିକିନା। ତ ଆଜ୍ କାଣା ବନବା ବତାବି? ଆଜ୍ ନା ବନବା ଆମର୍ ପଶ୍ଚିମ ଓଡ଼ିଶାର ଫେଭରେଟ୍ ଫୁଡ୍ ଆମିଲ ଖଟ୍ଟା ବନବା। ତ ଆଜ୍ ଆମିଲ ଖଟ୍ଟା ବନବା, ତ ତାର୍ ଲାଗି ହିଁ ମୁଇଁ ପନିପରିବା ସବୁ ବାହାର କରିନେଲି। ଆଉ ନା ଭଜା ଗୁଟେ ବନାମା କହିକିନା କହେଲେ, ତ ଭଜା ଲାଗି ମୁଇଁ ଇଟା ବାହାର କରିଛେଁ, କଦେଲ ବାହାର କରିଛେଁ। କାଏଁଯେ କି କଦେଲ ଭଜା କଲେ ଆମେ ଭି ଖୁସ୍ ଆଉ ସେ ବାବୁ ଭି ଆମର୍ ଖୁସ୍। ତାକେ, ରାମକେ, ମାନେ କି ତାକେ କଦେଲ ଭଜା ତାକେ ବହୁତ ଭଲ୍ ଲାଗ୍ସି। ତ ହେଥିର୍ ଲାଗି ତାର୍ ଲାଗି କଦେଲ ଭଜା ଆଉ ଏଟା ଆମିଲ ଖଟ୍ଟାର ଆଜି ବନବା ଆମର୍ ଲଞ୍ଚ। ଆଉ ନାସ୍ତାରେ ଦେଖମା ଫ୍ରେଣ୍ଡସ୍, କାଣା ବନା ହେବା ଯେ ଆଜି। ଇଟା ତ ଶୁନଲେ ଘରର୍ କଥା, ଆଉ ବାହାରେ କାଣା ଚାଲିଛେ? ବାହାରେ ନା ଆଜି ସକାଳୁ ପୁରାପୁରି ବର୍ଷା ହଉଛେ। ତ ଆଜ୍ ନା ରାମ ଭି ତାର୍ ଗଲା ବେଲକେ ପୁରା ରେନକୋଟ୍ ବଗେରା ପିନ୍ଧି କରି ସେ ପୁରା ଯାଇଛେ, ମାନେ ସକାଳୁ ହିଁ ପୁରାପୁରି ବର୍ଷା ଲାଗି ରହିଛେ। କାଏଲ୍ ତ ଭାଇ ପୁରା ମସ୍ତ ପୁରା ଖରା କରିଦେଲା ଯେ କପଡ଼ା କୁପଡ଼ି ଗୁରା ପୁରା ବଢ଼ିଆ ପୁରା ଶୁଖି ଯାଇଥିଲା। ଆଜ୍ ତୁମର ଆଡ଼େ କେନ୍ତା ମୌସମ କରିଛେ ଫ୍ରେଣ୍ଡସ୍ ମାନେ, କହେବ। ଆଉ ଏଇଟା ଦେଖ, ମୁଇଁ କଥା ଲାଗୁ ଲାଗୁ ଦେଖ, ଏଇନେ ମୁଇଁ ଭେଣ୍ଡି ଭି ମୋର୍ କଟ୍ କରି ସାରିଦେଲିନ। ଆଉ ମୋର୍ ଏଇଟା ହଉଛେ ଆମିଲ୍ ଖଟ୍ଟାର ତାର୍ ସବୁ ପରିବା ସବୁ। ଏଇଟା ମୁଇଁ ମାଖନ୍ ଅଛେ, ବାଇଗନ୍ ଅଛେ, ଖଡ଼ା ଅଛେ, ଚନା ଅଛେ, ଭେଣ୍ଡି ଅଛେ ଆଉ ସାରୁ ଅଛେ। ଜାନିଛ ସାଙ୍ଗମାନେ, ଆମର୍ ଆମିଲ୍ ଖଟ୍ଟା ବହୁତ ଦିନୁ ବନାମା ବନାମା ମା କହୁଥିଲେ, ଲେକିନ୍ ସାରୁ ନି ଥିଲା, ତ ସାରୁ ଲାଗି ଆମର୍ ଆମିଲ୍ ଖଟ୍ଟାଟା ଆମର୍ ଅଟକି ଯାଇଥିଲା। ତ ଏଇଟା ସଣ୍ଡେ ଥିଲା ନା କାଲି, ତ କାଲି ହିଁ ସାରୁ ଆନଲେ ବେଲେ ଏଇଟା ଆଜି ମଣ୍ଡେ ଆମର୍ ଆମିଲ୍ ଖଟ୍ଟା ବନୁଛେ। ବାପରେ, ସାରୁ ଏତେ ଇମ୍ପୋର୍ଟାଣ୍ଟ, ସାରୁର ଆମିଲ୍ ଖଟ୍ଟା ଥି। ମତେ କହବ ତ ସାଙ୍ଗମାନେ, ସାରୁ ନି ହେଲେ ଆମିଲ୍ ଖଟ୍ଟା ନି ବନେ କି? ଆକ୍ଚୁଆଲି ହେନ୍ତା ନୁହେଁ। ଆମର୍ ଘରେ କାଣା ନା, ମୋର୍ ଶଶୁରକେ ଆଉ ମାନେ ମୋର୍ ହଜବେଣ୍ଡକେ, ଇମାନକେ ସାରୁ ବହୁତ ପସନ୍ଦ ଲାଗ୍ସି। ତ ହେଥିର୍ ଲାଗି ମା ସାରୁ ଆନଲେ ମୁଇଁ ଆମିଲ୍ ଖଟ୍ଟା ବନାବି କହିକରି ସେ ନି କରୁଥାଇ। ଆଉ ଆମିଲ୍ ଖଟ୍ଟାଟା ଆକ୍ଚୁଆଲି ମା ହିଁ ରାନ୍ଧବେ, ମୁଇଁ ନାସ୍ତା ବଗେରା ସବୁ ବନେଇ ଦଉଛେଁ। ଦେଖ, ଇଦି ମୋର୍ କଦେଲ ଭଜା ବସେଇ ଦେଇଛେଁ, ବଡ଼ି ଭାଜୁଛେଁ, ଇଦି ମୋର୍ ନାସ୍ତାରେ ମୋର୍ ଚକେଲ ପିଠା ବି ବନୁଛେ। ରନ୍ଧା ଘରେ ଦେଖ, ପୁରାପୁରି ମହାଯୁଦ୍ଧ ଚାଲିଛେ, ତିନ୍ହି ଚୁହ୍ଲାରେ କିଛି ନା କିଛି ବସିଛେ। ଆଉ ଏତ୍କି ଭିତରେ ନା ଆମର୍ ଭାତ୍ ବି ରନ୍ଧା ହେଇ ସରିଗଲାନ, ଭାତ୍ ମୁଇଁ ରାନ୍ଧି ସାରିଦେଲିନ। ଆଉ ଏଇଟା ଏବେ ଦେଖ, ଗୁଟେ ହିଁ ଚୁହ୍ଲା ବାକି ଅଛେ ଇଣ୍ଡକ୍ସନ୍, ଯେନ୍ଥିରେ କି ଏବେ ମୁଇଁ ତାକେ ଦାଏଲ୍ ବସାବି। ତ ତୁମର୍ ମାନଙ୍କର୍ ବି ସକାଳୁ ଏନ୍ତା କାମ୍ ଧାମ୍ ଲାଗି ରହେସି କି ସାଙ୍ଗମାନେ? ମାନେ ମତେ ତ ଆକ୍ଚୁଆଲି ଦୁକାନ ଯିବାର୍ ଥିସି ନା, ତ ମତେ ସବୁ କାମ୍ କମ୍ପ୍ଲିଟ୍ କରିକିନା ଯିବାର୍ ଲାଗି ପଡ଼୍ସି। ତ ହେଥିର୍ ଲାଗି ମତେ ବହୁତ ହର୍ବର୍ ତର୍ବର୍ ସବୁ ବନାବାର୍ ଲାଗି ପଡ଼୍ସି। ଆଉ ଏନେ ଦେଖ, ମୁଇଁ ଦାଲି ବସେଇ ଦେଲିନ। ଆଉ ଏତ୍କି ଭିତରେ ଦେଖ ସାଙ୍ଗମାନେ, ମୁଇଁ ମୋର୍ ନାସ୍ତା ନୁହେଁ କରେନ। ଆକ୍ଚୁଆଲି ନା ହର୍ବର୍ ତର୍ବର୍ ଥି ଖାଇବାର୍ ଲାଗି ବି ଭଲ୍ ନାଇଁ ଲାଗେ। ତ ମୁଇଁ ନା ୱାନ୍ସ ସବୁ କାମ୍ ସବୁ ସାରି ନେସି ଆଉ ତାର୍ ବାଦ୍ ମୁଇଁ ଆରାମସେ ବସିକରି ନାସ୍ତା କରସି। ଆଉ ଏ ଭିତରେ ବାପାକେ ପଚରାଲି, ତୁମେ କାଣା ଖାଇବ ବାପା କହିକିନା କହିଲି ବେଲେ ସେ କହିଲେ କି ମୋର୍ ଲାଗି ବଗରା ପିଠା ବନେଇ ଦେ କହିଲେ। ତ ଦେଖ, ଏଇଟା ଆମେ